ମୋର୍ ମା ପିଠା ବାଟୁଛେ। ସଲା ନ ଖାଏ। ଅଛି। ହେଟା ତ। ଏଟା ତ ଅଧା ହେଇଛେ। ଇନ ମୋର୍ କପଡ଼ା ଏତେ ବୁତରେଇଛେଁ, ଆର୍ ଏଟା କାଚମି, ଆଉ ଯିମି କାମ୍ ଆମର ଇନ। ତ ସାଙ୍ଗମାନେ, ମୁଇଁ ଘରକେ ପଲେଇ ଆସଲିନ, ଆଉ ବର୍ଷାନେ ବହୁତ ଭିଜି ଗଲି। ତ ମୁଇଁ ନା ଇଟା ବାଲ୍ ଶୁଖଉଛେଁ, ଯେ କି ବର୍ଷା ଆଜି ନା ବହୁତ ବର୍ଷା ହେଲା, ଆଉ ସେଥିଲାଗି ମୁଇଁ ନା ଭିଜି ଭୁଜା ଯାଇଥିଲି। ତ ଆସ, ମୋର୍ ଭିଡିଓ ଦେଖାମି। ତ ଆଜ୍ କେତେ ବର୍ଷା ହଉଛେ ଦେଖ। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ, ଆମେମାନେ ବି ଭଲସେ ଅଛୁଁ। ଆଉ ଏଛେନ୍ ତ ବହୁତ ସନ୍ଧ୍ୟା ହେଇଗଲାନ, ଆଉ ମୁଇଁ ଏଛେନ୍ ଭିଡିଓ ଷ୍ଟାର୍ଟ କରମି। ତ ଆପଣମାନେ ଦେଖିବେ, ଲାଇକ୍ କରବେ, ଏମା କହିଦେ। ଲାଇକ୍ କରବ ଆଜ୍ଞା। ଲାଇକ୍ କରବେ, ସବସ୍କ୍ରାଇବ କରବେ, ଆଉ କମେଣ୍ଟ କରବେ ଜରୁର। କମେଣ୍ଟ କରବେ। ମୋର୍ ମାର୍ ତରଫରୁ କରିଦେବେ ନା? କରିଦେବ ଆଜ୍ଞା। ତ ଚାଲ, ଭିଡିଓଟା ଷ୍ଟାର୍ଟ କର୍ମା। ଆମେ ଯେନ୍ ଭିଡିଓ କହିଥିଲି ଯେ କି ମୁଇଁ କାଲି କହିଥିଲି ତାଲ ବରା ବନାମି ବୋଲିକରି, ଆଉ ଆଜି ସେ ତାଲ ବରା ବନାମୁ। ତ ମୋର୍ ମା ବି ଦେଖାବେ, ମୁଇଁ ବି ଦେଖାମି। ଆଉ ଚାଲ, ଭିଡିଓ ଷ୍ଟାର୍ଟ କର୍ମା। ଚାଲ। ଇନ ତାଲକେ କଢ଼େଇତି ବସା ହେଇଛେ, ଯେ କି ଗ୍ୟାସ୍ ତି କମ୍ ଆଞ୍ଚ ଦେଇକରି, ମାନେ ସେଟା ଟିକେ ପାନି ଟିକେ ମରା ହଉଛେ, ଗୁଡ଼, ଆଉ ତାର ଉପରେ ଗୁଡ଼ ପକା ହେଇଛେ। ତ ତାର ବାଦ ଯେ ଇଟା ଟିକେ ଭଲସେ ଥିକ୍ ହେବା, ଲାଲ ହେବା, ତବ୍ ଯେତ୍କରୁ ସେ ତମର ପିଠଉ, ଯେ କି ପିଠା ବଟା ହେଇଥିସି, ସେଥି ଡଲା ହେସି। ତ ଆସ, ମୁଇଁ ଦେଖାମି ପିଠା ଥି କେନ୍ତା ଡଲା ହେବା। ଆଉ ଏଇଟା ମୁଇଁ ଟିକେ ଡାଲି ପକାଲି, ସେଟା ଟିକେ ଦେଖେଇ ନି ପାରଲି। ତ ଇଟା ପିଠଉ ନେ ଡଲା ହେଇଛେ। ଏଟାକେ କମ୍ ସେ କମ୍ 10 ମିନିଟ୍ ତକ୍ ଫେଟା ହେବା। ଫେଟି ସାରଲେ ଏ ତାର ହେତ୍କରୁ ତମେ ବରା ବନେଇ ପାର, ପିଠା ବନେଇ ପାର, ଛନା ପିଠା ବନେଇ ପାର, ଯାଣା ବନାବାର ଅଛେ ବନେଇ ହେବା। ତ ମୁଇଁ ଇନ କଢ଼େଇ ଥି ତେଲ୍ ପକାଲି। ତେଲ୍ ଟିକେ ଗରମ ହେଲା ବାଦ ହେତ୍କରୁ ମୋର୍ ମା ଆସ୍ଲେ, ଆଉ ତାମାନେ ଇଟା ପହେଲା ବରା ଷ୍ଟାର୍ଟ କଲେ। ତାର୍ ବାଦ ଛୋଟ୍ ଛୋଟ୍ କରି ବରା ବନାଲେ, ଯେନ୍ଟାକି ଟିକେ ମାନେ ଇ ହେବା ବୋଲିକରି। ଆଉ ଆମେ ଟିକେ ବରା ଏନ୍ତା ବନାଲୁ, ଟିକେ ଚେପ୍ଟା ଚେପ୍ଟା ସାଇଡ୍ ବରା ବନାଲୁ, କାଏଁଯେ କି ଆମକୁ ହେନ୍ତା ବରା ବେଶୀ ଭଲ୍ ଲାଗ୍ସି। ତ ଦେଖ, ତ ଇନ ମୁଇଁ କେନ୍ତା କଲି, ପିଠା ବନାବା ଷ୍ଟାର୍ଟ କଲି, ଭଜା ପିଠା, ଯେ କି ମୁଇଁ ଗୋଲ୍ ଗୋଲ୍ କରି ବନାଲି ଭଜା ପିଠାଟା। ଆଉ ଇଟା ମୁଇଁ ତେଲ୍ ଥି ପକେଇ ଦେଇଛେଁ। ତ ମୋର୍ ପିଠା ଆସ ଦେଖମା କେନ୍ତା ହେଇଛେ। ତ ମୁଇଁ ବନାଲି, ବନେଇ ସାରିଦେଲିନ। ତ ଚାଲ ଷ୍ଟାର୍ଟ କର୍ମା, ଟିକେ ଚାଖି ଦେଖମା କେନ୍ତା ଲାଗୁଛେ, କେନ୍ତା ଟେଷ୍ଟ ଲାଗୁଛେ। ଚାଲ ଚାଖମା, ଚାଲ। ତ ଇନ ମୋର୍ ବରାଟା ବନିଗଲା, ପିଠା ବି ବନିଗଲା, ବହୁତ ସୁନ୍ଦର ହେଇଛେ ଦେଖବାର୍ କେ, ବହୁତ ବଢ଼ିଆ ଲାଲ ଦିଶୁଛେ। ତ ମୁଇଁ ଇନ ଦେଖ କେତେ ବଢ଼ିଆ ବଢ଼ିଆ ଦିଶୁଛେ ନା। ତାର୍ ବାଦ ମତେ ଇନ ଟିକେ ଭୁକ୍ ଲାଗୁଥିଲା, ତ ବୋଇଲେ ମୁଇଁ ଖାନା ବାଢ଼ି ପକାଲି। ଆଉ ମୋର୍ ଖାନା ଥି ଆଜ୍ ବେଶୀ କିଛି ନାଇଁ ଥି, ବହୁତ ସିମ୍ପଲ୍ ହେଇଥିଲା। ଆଉ ମୁଇଁ ଭିଡିଓଟାକେ ଇନ ମୁଇଁ ଏଣ୍ଡ କରୁଛେ। ଆପଣମାନେ ମୋର୍ ଭିଡିଓକେ ଦେଖିବେ, ଆଉ ନୂଆ ନୂଆ ଭିଡିଓ ଫିର୍ ଆନମି। ରଖୁଛେ ଇନ, ଟାଟା, ବାଏ ବାଏ, ଜୁହାର।